ଜୁହାର। ଗୁଟେ ଭାଷା, ଗୁଟେ ସ୍ୱତନ୍ତ୍ର ଭାଷା ହେବାର୍ ଲାଗି ଯେନ୍ କିଛିଟା ଜିନିଷର ଆବଶ୍ୟକତା ରହେସି, ସେ ଭିତରେ ଆମେ ଭାରତର ଲୋକମାନେ ଯେନ୍ଟାକେ ବିଶେଷ ଭାବେ ଗ୍ରହଣ କରସୁଁ, ସେଟା ହଉଛେ ଯେନ୍ ଭାଷାରେ ରାମାୟଣ, ମହାଭାରତ ଲେଖେ କାବ୍ୟ ହେଇପାରସି, ତାକେ ଗୁଟେ ପୂର୍ଣ୍ଣାଙ୍ଗ ଭାଷା ହେଲା ବୋଲିକିରି ଆମେ ସାଧାରଣତଃ ଧରି ନେସୁଁ। ସେନ୍ତା ସମ୍ବଲପୁରୀ ଭାଷାରେ ଭି ସଂସ୍କୃତର ଯେନ୍ ମହାକାବ୍ୟମାନେ ରହିଛେ, ତାହାକେ ଅନୁବାଦ କରାଯାଇଛେ। ଆଉ ସେ ଯେନ୍ ଅନୁବାଦ କରିଛନ୍ ଭାଗବତ, ମହାଭାରତ, ସେ ଅନୁବାଦ କରବାର୍ ଯେନ୍ ବ୍ୟକ୍ତି ହଉଛନ୍, ସେ ହଉଛନ୍ ବରଗଡ଼ ଜିଲ୍ଲାର ପୂର୍ଣ୍ଣଚନ୍ଦ୍ର ସାହୁ ଆଜ୍ଞା, ଯାହାକୁ ଆମେ ସମସ୍ତେ ପଣ୍ଡିତ ପୂର୍ଣ୍ଣଚନ୍ଦ୍ର ସାହୁ ବୋଲି କହେସୁଁ। କାରଣ ତାଙ୍କୁ ପଣ୍ଡିତ କହେବାର୍ ପଛାଡ଼େ କାରଣ ହଉଛେ ସଂସ୍କୃତର ଯେନ୍ ତାଙ୍କର ଗହିର ଜ୍ଞାନ ଅଛେ, ସେ ସବୁ ଜ୍ଞାନ ଆମର୍ ସମ୍ବଲପୁରୀ ଭାଷାରେ ବି ରୂପାନ୍ତରିତ ହଉଛେ ତାଙ୍କର ମାଧ୍ୟମରେ। ଆଜି ତାଙ୍କୁ ତାଙ୍କର ଗାଁକେ ଆସିକିରି ଭେଟବାର୍ ସୁଯୋଗ ପାଇଛୁଁ। ବରଗଡ଼ ଜିଲ୍ଲାର ଉପାନ୍ତ ଡୁମେରପାଲି ଗାଁ, ସୋହେଲା ପାଖେ ଇ ଗାଁ ରହିଛେ। ଆଉ ସେ ଗାଁରେ ରହୁଛନ୍ ପଣ୍ଡିତ ପୂର୍ଣ୍ଣଚନ୍ଦ୍ର ସାହୁ ଆଜ୍ଞା। ଆସୁନ୍ ତାଙ୍କୁ ସିଧାସଳଖ ଭେଟମା ଆଉ ତାଙ୍କର୍ନୁ ଶୁନମା ସମ୍ବଲପୁରୀ ଭାଗବତ ବିଷୟରେ, ସମ୍ବଲପୁରୀ ମହାଭାରତ ବିଷୟରେ, ଆଉ ଯେନ୍ ସଂସ୍କୃତ ଆଉ ସମ୍ବଲପୁରୀ ଭିତରେ ଯେନ୍ ସମ୍ପର୍କ ରହିଛେ, ଭାବଗତ ସମ୍ପର୍କ ରହିଛେ, ସେ ବିଷୟରେ ବି କିଛି ଜାନବାକେ ଚେଷ୍ଟା କର୍ମା। ଯେ ଆମେ, ସାର୍, ପହେଲା ଆପଣଙ୍କୁ ସ୍ୱାଗତ କରୁଛେଁ ଆଉ ବହୁତ ବହୁତ ଗୁଟେ ଆମର୍ ଲାଗି ଭାଗ୍ୟର କଥା ଯେ ଆପଣଙ୍କୁ ଆଜି ଭେଟବାର ଗୁଟେ ସୁଯୋଗ ପାଇଛୁ। ଆଜ୍ଞା। ତ ସାର୍, ସବୁଥିରୁ ବଡ଼ କଥା ଏ ଯେ ଆପଣ ଯେନ୍ ସଂସ୍କୃତର ଏତେ ବଡ଼ ଜ୍ଞାନୀ ହେଲେ, ଆପଣଙ୍କର ପଢ଼ା କେନ୍ ଜାଗାରେ ଆରମ୍ଭ ହେଇଥିଲା? ବିଶେଷ କରି ନିଶ୍ଚିତ ଭାବେ ସଂସ୍କୃତରେ ତ ଆପଣ ପଢ଼ିଛନ୍, ତ କେନ୍ତା ସଂସ୍କୃତ ପଢ଼ବାର୍ ଗୁଟେ ସୁଯୋଗ ସୃଷ୍ଟି ହେଲା? ସଂସ୍କୃତ ପଢ଼ବାର୍ ସୁଯୋଗ, ଇଟା ସବୁ ଗୁଟେ ଗୁଟେ ପୁରା କଥା ନିଏ ଯେ ମୁଇଁ ପଞ୍ଚାୟତ ସେକ୍ରେଟାରୀ ଥିଲି ମେଟ୍ରିକ୍ ପଢ଼ଲା ପରେ। ଗର୍ଭଣାରେ ପଞ୍ଚାୟତ ସେକ୍ରେଟାରୀ ଥିଲି। ଆମେ ଚିନି ନେଇଯାଉଁ ପଦମପୁର, ଯେ ଗୌରାଙ୍ଗ ଆଜ୍ଞାକୁ ପଦମପୁର ବଦଲି ହେଇଥିଲା। ବଏଲେ ମତେ ଦିନେ ବଏଲେ, "କାହିଁ ଆଇଛୁ ଗୋ?" ବଏଲେ। ତ ନାଇଁ ଆଜ୍ଞା, ଚିନି ଆମେ ନେଇଯାଇଛୁଁ। କେତେବେଲେ ତକ୍ ରହେବୁ? ଇଟା ଜମା କରସୁଁ 10 ବଜେନୁ 4 ବଜେକେ ଯାଇ ମିଲସି, କେନୁ ରହେସୁ? ଇଆଡ଼େ ସିଆଡ଼େ ବୁଲୁଥିସୁଁ ଆଜ୍ଞା। ମୁଇଁ ଏଇ ହାଇସ୍କୁଲନୁ ଅଛେଁ ବୋ, ଆଏବୁ, ଏକଲା ଘର୍ ଅଛେ ବଏଲି। ଗଲୁ ସେନ୍କେ। ବଏଲେ ସେନ୍କେ ବରିକେଲର ଲାଲଜୀ ଗୋପାଲଜୀ ମଠର ଯେ ମହନ୍ତ ଥିଲେ, ମୋହନ ଦାସ ବୋଲିକିରି, ସେ ଆସ୍ଲେ, ଦାଢ଼ି ଡୁଢ଼ା ଧରିଥିଲେ। ଯେ ଆଜ୍ଞାକୁ ପଚରା ପୁଚରି କଲେ, "ଆଜ୍ଞା, ଆପଣଙ୍କର ଟୋଲ୍ କେନ୍ତା ଚଲୁଛେ?" ବଏଲେ। କେହି ଯେ ଆଜ୍ଞା, ଟୋଲ୍ କେନୁ ଚଲତା, ପିଲା ତ ଆମେ ପାଏବାର୍ ନାଇଁ, ହେନ୍ତା ପିଲା ମେଟ୍ରିକ୍ ପାସ୍ କଲା ପିଲା ଗୁଟେ ଦଉନ୍ ନି ଯେ ସଂସ୍କୃତ ଜାନିଥିବା ବଏଲେ। ହେଁ, ଇ ତ ମେଟ୍ରିକ୍ ପାସ୍ କରିଛେ, ସଂସ୍କୃତ ଭଲ୍ ଜାନ୍ସି, ପରୀକ୍ଷା ଦେବୁ କାଁ ବୋ ବଏଲେ। କାଣା ପରୀକ୍ଷା ଦେସନ୍ ଯେ ଆଜ୍ଞା ବଏଲେ। ଏ ବାବୁ, ତୁମେ ମେଟ୍ରିକ୍ ପାସ୍ କରିଛ ବଏଲେ। ହଁ। ଏ ବା ଚାଲ, ଚାଲ, ମୋର୍ ସାଙ୍ଗେ ଚାଲ, ବହି ଆନବ। ତୁମର୍ ନାଁ ଲିଖେଇ ନେମୁ, ତୁମର୍ ସାର୍ଟିଫିକେଟ୍ ଦେବ ଯେ ନାଁ ଲିଖେଇ ନେମୁ ବଏଲେ। ତାରୁ ଇଥର ତମର ସାର୍ଟିଫିକେଟ୍ ନ, ଆରେ ଥର ମୁଇଁ ଦେମି ବଏଲେ। ତାକର୍ ଘରକେ ଗଲୁ, ଘରୁ ମତେ ବହି ଦେଲେ, ଇଟା ପ୍ରଥମାର ବହି ତୁମେ ପଢ଼ବ, ଆଉ ବାକିଟା ତ ଇତିହାସ ଭୂଗୋଳ ହେଟା ମାନେ ସବୁ ଜାନବ ତୁମେ, ଇ ସଂସ୍କୃତର ଇଟା ଖାଲି ଟିକେ ପଢ଼ି ନେବ, ତୁମେ ପରୀକ୍ଷା ଦେବ ବଏଲେ। ତେରୁ ମୁଇଁ ନାଁ ଲିଖେଇ ନେଲେ, ମୋର୍ ସାର୍ଟିଫିକେଟ୍ ନେଲି, ଆରୁ ସେ ବହି ଧରିକିରି ଆଇଲି, ହେତ୍କି ପଢ଼ଲି, ଆର୍ ବାକିଟା ତ ପଢ଼ିଥିଲି ଇନୁ। ଯେନ୍ ଦିନ ପରୀକ୍ଷା ହେଲା, ମତେ କହେଲେ, "ବଲାଙ୍ଗୀର ତୁମେ ଆସ୍ବ" ବଏଲେ। ମୁଇଁ କେନ୍କେ ଯିମି ବଏଲି, ମୁଇଁ ଚିହ୍ନି ନାଇଁ କାହାକେ, ସେ ମାଷ୍ଟର ନାଇଁ ଚିହ୍ନି। ତାର୍ପରେ ପୃଥ୍ୱୀରାଜ ସାହୁ ବୋଲି ମାଷ୍ଟର ଗଲେ, ଆରୁ ଗୁଟେ ଲକ୍ଷ୍ମଣ ସାହୁ କି କାଁ ନା ତାକର୍ ନାଁ, ସେ ଆଉର୍ ଗୁଟେ ପିଲା, ଆମେ ଯୁଡ଼େ ହେଇକିରି ପରୀକ୍ଷା ଦେଲୁ। ଯେ ସେ ପ୍ରଥମେ ଯେନ୍ଟା ପରୀକ୍ଷା ଦେଲୁ, ମୁଇଁ ଫାଷ୍ଟ ହେଲି ହେନୁ। ବଏଲେ ସେନୁ ମତେ ପିଲାମାନେ ଇନୁ ବଏଲେ, "ହଁ, ତୁମେ ମେଟ୍ରିକ୍ ପଢ଼ିଛ, ପ୍ରଥମା କାଏଁ ପରୀକ୍ଷା ଦେଇଛ? ନାଁ ଲିଖେଇଛ ଇନୁ ଆରୁ?" ବଏଲେ। ହେଁ, ନାଁ ଲିଖେଇଛ ଇନୁ? ନାଇଁ, ନାଇଁ, ମଧ୍ୟମା ଦିଅ, ତୁମେ ଏକା ସାଙ୍ଗେ ମଧ୍ୟମା ଦେଇପାରବ। ମେଟ୍ରିକ୍ ପାସ୍ କଲେ ଗୁଟେ ଗୁଟେ ବର୍ଷ ମଧ୍ୟମା ଦେଇପାରବ, ପହେଲା ପୂର୍ବ ମଧ୍ୟମା, ଆରେ ବର୍ଷ ଉତ୍ତର ମଧ୍ୟମା। ବଏଲେ ହେନ୍ତା ଦେମି ସିନେ ବଏଲି ମୁଇଁ। ଆର୍ ସେମାନେ ମତେ ବହି ପତର୍ କେନୁ ମିଲସି, କାଣା କରସି, କାଣା ହେସି ସବୁ ଲିଖିନେଲେ ଏଡ୍ରେସ୍। ଗୁଟେ କ୍ୟାଟଲଗ୍ ଗୁଟେ ବି ଦେଲେ, ସେନୁ ସବୁ ଥିଲା ବହିମାନଙ୍କର୍ ନାଁ ମାନେ। ମୁଇଁ ତେହେରୁ ନିଜେ ନିଜେ ମଗେଇ ବସ୍ଲି, ମଗେଇ ବସ୍ଲି, ପହେଲା ଆସି ବସ୍ଲା, ମହା ଔଷଧ ମତେ ଲାଗ୍ଲା। ବନାରସ୍ ନୁ ବହି ପଲେଇ ଆସୁଛେ ରେ ବୋଲି, ଆମେ ଗଅଁଲିଆ ଲୋକ୍ କିନି। ବନାରସ୍ ନୁ ବହି ପଲେଇ ଆଏଲା, ଏ ବୁଆ ବୋଲିକରି। ଆର୍ ପଢ଼ି ବସ୍ଲି ମୁଇଁ। କେନ୍ ବହି ପଢ଼ଲେ ହେବା, ସେ ସବୁ ବହି ମୁଇଁ ସେନୁ ନୁର୍ମି ଖାଲି, ସେଟା ମୋର୍ କବାର୍। କ୍ୟାଟଲଗ୍ ଖାଲି ପଢ଼ମି। ଇଥିର୍ କେନ୍ଟାକେ ନୁର୍ଲେ ଇଟା କେନ୍ଟା ଧରି ହେବା। ଏନ୍ତା କରି ବଢ଼ିଆ ବହି ମଗେ। ଆର୍ ସେଟା ମୁଇଁ ନିଜେ ନିଜେ ପଢ଼ିକିରି, ତେହେରୁ ଇ ବରିକେଲ୍ ବାଲେ ବଏଲେ, ଆମର୍ ଥ୍ରୁରେ ଦେବେ ଆଜ୍ଞା, କାଏଁ ହେନ୍କେ ପଢ଼ିଯିବେ ବଏଲେ, ସେନୁ ମଧ୍ୟମା ପାସ୍ କଲି। ଦେଖୁନ୍, ସେନ୍ତି ରେଗୁଲାର ଷ୍ଟୁଡେଣ୍ଟ ହେଇକରି ମଧ୍ୟମା। ତେହେରୁ ମଧ୍ୟମା ପରେ ଯେତେବେଲେ ଦୁହି ମଧ୍ୟମା ପଢ଼ଲି, ତେହେରୁ ଶାସ୍ତ୍ରୀ ପହେଲାଟା, ପରୀକ୍ଷା ଦେଲି। ପହେଲା ଶାସ୍ତ୍ରୀ ପରୀକ୍ଷା ଦେଲି, ତେହେରୁ 2 ନମ୍ବର ଶାସ୍ତ୍ରୀ ବେଲକେ ମତେ ନ ଡାକଲେନ। ଡାକଲେ ସମ୍ବଲପୁର ପଲେଇ ପରୀକ୍ଷା ଦେ। ବେଲକେ ମୁଇଁ ତ ପଞ୍ଚାୟତ ସେକ୍ରେଟାରୀ, ନାଇଁ, ନାଇଁ, ଇଟା ଏନ୍ତା କଲେ ଇଆଡ଼େ ସବୁ ଯିବା, ସିଆଡ଼େ ଯିବା, ମୁଇଁ ଏତ୍କେ ପଢ଼ି ଯାଏସିଁ ବଏଲି। ଆର୍ ପଞ୍ଚାୟତ ସେକ୍ରେଟାରୀ ଛାଡ଼ି ନେଲି, ଆର୍ ପଢ଼ି ଗଲି। ଯେ ଘରେ ବି ମନା କଲେ ମତେ, "ଏ ରେ ବାବୁ, ଇହାଦେ ପଢ଼ି ଯିବୁ, ବିହା ବୁହି ଗୁଟେ ହେଇଥିତୁ ବଏଲେ" ବୋଲି ବସଲେ। ନାଇଁ, ନାଇଁ, ମୁଇଁ ପଢ଼ଲେ ଯାଇ ବିହା ହେମି ବଏଲି। ଆର୍ ଗଲି ତେହେରୁ, ଗଲି କି ସେନ୍କେ ମତେ ଦେଖଲେ, ସେନୁ ଲିଙ୍ଗରାଜ ତ୍ରିପାଠୀ ବୋଲି ପ୍ରିନ୍ସିପାଲ୍ ଥିଲେ, ଯେ "କ'ଣ ତୁଇ କେତେ ପଢ଼ିଛୁ?" ବଏଲେ ଯେ ମୁଇଁ ଏନ୍ତା ଶାସ୍ତ୍ରୀ ପାସ୍ କରିଛେଁ, ଫାର୍ଷ୍ଟ ପାର୍ଟ ବଏଲି। "ଆଚ୍ଛା, ଆଚ୍ଛା, କୋଉଠୁ ପାସ୍ କରିଛୁ?" ଏନ୍ତା ଏନ୍ତା। "ଏ, ତାର୍ ନାଁ ଲିଖେଇ ଦିଅ" ବଏଲେ। ଯେ ସେନୁ ମୁଇଁ ଯେତେବେଲେ ନାଁ ଲିଖାଲି, ଇଟା ଯାହା ଯାହା ବହି ଥିଲା, ମୋର୍ ମୁହେଁ ମୁହେଁ ସବୁ। ସେ ଶ୍ଲୋକ ବି ମୁଇଁ ପଟ୍ କରି ଲିଖବାଟା ତ ଲିଖବାଟା ଛାଡ଼ୁନ୍, ବର୍ଣ୍ଣନା ଯେ କେନ୍ଟାକେ କେନ୍ତା କରି ଲିଖଲେ, ମୁଇଁ ଫେର୍ ଶ୍ଲୋକ ବନେଇଥିଲି ଯେ ଗୁଠେ ନା ଛାଡ଼େ, ସବୁ ଲିଖିନେମି। ଆପଣ ଯଦି ପାର୍ବତୀର ବର୍ଣ୍ଣନା ମତେ ବଲବେ, ମୁଇଁ ଅନିଶେଷେ ମଦିନୀମା କରି ଏନ୍ତା କରି ଶ୍ଲୋକ ରଚନା କରିଥିଲି। ଯେ ସେଟା ଅ ବଏଲେ, ଅଥ ପ୍ରଜାନାମ ଏନ୍ତା କରି ଶ୍ଲୋକ ଆସବା। ଓହୋ, ଇଟା ଏନ୍ତା କରି ପୁରା ଟୋଟାଲ ଲିଖିନେମି ମୁଇଁ। ଯେ ସେନୁ ମୁଇଁ 1 ନମ୍ବର ହେଲି ସେ ବର୍ଷ। ଯେ ସେତ୍କି ବେଲେ ପହଲା ଯେତେବେଲେ ଯାଇଥିଲି, ମତେ ସେନୁ ମହା ହଟହଟା କଲେ ଆଜ୍ଞା। ଗୁଟେ ତ ହେଲା ମିଶ୍ର, ଜଗନ୍ନାଥ ମିଶ୍ର, ଯେ ସେ ଆସିକିରି କେତେବେଲେ ଦେଖିଛେ ଯେ ସେ ତ ନାଁ ଲିଖିଛେ ମଶାରୀ ବାଡ଼ି, ମୁଇଁ କାଏଁ ଜାନେ? ମୋର୍ ସାଙ୍ଗେ ଗୁଟେ ପିଲାଟେ ଥିଲା ଯେ ମଶାରୀ ବାଡ଼ି ଯୋଉ ବାଛିକିରି ଆନମା ବୋଲି ସେ ଆନି ନେଇଛେ। ଥୁଆ ହେଇଛେ ଯେ ସେଟା ଦେଖା ଦୁଖି କଲା ଆରୁ, "ଏ, ତୁଇ କେନୁ ଆଇଛୁ ବୋ?" ବଏଲା। ବଲାଙ୍ଗୀରେ ମାର୍ ଶସ୍ତା ଏନେ ଜାନି ବଏଲା। ମୁଇଁ ନାଇଁ ଜାନି ଆଜ୍ଞା, ଆପଣ ହଟା ବୋଇଲେ ନେଇ ଯାଉନ୍, ମୁଇଁ ଯାଉଛେଁ ଛାଣି ହେମି ବୋଲି ସେଟା ଛାଣି ହେଲି। ମୁଇଁ ନାଇଁ ଜାନି। କଲେଜରେ ଏଟା? ବଲାଙ୍ଗୀର ବିଦ୍ୟାଭୂଷଣ ସଂସ୍କୃତ କଲେଜରେ। ସେତ୍କି ବେଲେ ନିକେ ମୁଇଁ ଅଷ୍ଟାଧ୍ୟାୟୀ ବ୍ୟାକରଣର ସବୁ ସୂତ୍ର ପାଠ କରିଥିଲି, କିନ୍ତୁ ନାଇଁ ଜାନି କେନ୍ଥିର ଅର୍ଥ କାଣା ହେଇଛି। ଭଗବତ ଗୀତା ବି 700 ଶ୍ଲୋକ ପୁରା ମୋର୍ ମୁହେଁ ଥିଲା। ତାରପରେ ସାହିତ୍ୟ ଦର୍ପଣ ମୁହେଁ ମୁହେଁ ଥିଲା। ଆରୁ ଅମରକୋଷ ବି ପୁରା ହେନ୍ତା ପାଠ, ହେତ୍କିଟା ଜିନିଷ୍ ମୁଇଁ ପ୍ରାୟ ପାଠ କରିଥିଲି ଯେ ସେନୁ ଭାଗରଥୀ ମିଶ୍ର ବୋଲି ଗୁଟେ ବ୍ୟାକରଣର ପଣ୍ଡିତଟେ ଥିଲେ ଯେ ମୁଇଁ ପହଲା ଦିନ ତ ସେନୁ ଦ୍ୱିବେଦୀ, ଲକ୍ଷ୍ମୀଧର ଦ୍ୱିବେଦୀ ଆଜ୍ଞା ମତେ ପହଲା ପହଲା ଯାଇଥିଲି ବେଲକି ଆମେ ସାତଟା ପିଲା ଥିଲୁ। ତାକର୍ ଭାଇ ଗୁଟେ ବି ପଢୁଥାଏ, ପଙ୍କଜ ଦ୍ୱିବେଦୀ ବୋଲି, ସେ ଜହ ପାଠ ଜାନେ। ତୁମେ ଲେଖିପାରିବ କି ରାଇଟ୍ ବୋଇଲେ, ଗୁଟେ ଶ୍ଲୋକଟେ ଡାକଲେ। ସଭେ ଲିଖିଲେ, ମୁଇଁ ତ ନୂଆ ଲୋକ୍ ଏଁ, ମୁଇଁ କେନ୍ ଜାନିଛେଁ, ମୁଇଁ କଲେ କଲେ ବହିକେ ଲୁକେଇଛେଁ, ଖାତାକେ ଲିଖି ସାରି କରି। ଆଜ୍ଞା ସମକିରଟା ସୁଧଲେ, ଆର୍ ସେ ପଙ୍କଜକେ ବୋଇଲେ, "ଆରେ, ତୋର୍ ବି ଭୁଲ୍ ହେଇଛେ, ଦିଟା ଭୁଲ୍ ଅଛି ତୋର୍, ମୂର୍ଖ।" ବୋଇଲେ, ସେଟା ସୁଧି ସାଇଲେ, ଆର୍ ମତେ ବୋଇଲେ, "ପୂର୍ଣ୍ଣ, ତୁଇ କେମିତି ଲିଖିଛୁ ଦେଖା।" ବୋଇଲେ ସେ, ମୁଇଁ ବୋଇଲି, "ଆଜ୍ଞା, ଆପଣଙ୍କର ସୁଧଲା ଭିତରେ ଭୁଲ୍ ଅଛି, ଦେଖୁନ୍" ବୋଇଲି। "ମୋର୍ ସୁଧିଲାରେ ଭୁଲ୍ ଅଛି?" ବୋଇଲେ, ଲିଟି ଧରିଛନ୍ ଆଜ୍ଞା, ପଢ଼ିଲେ ଦୁଇଥର ତିନିଥର ଶ୍ଲୋକକେ। "ନା, ଭୁଲ୍ ନାହିଁ" ବୋଇଲେ। ତେହେରୁ, "ଦେଖୁନ୍ ଆଜ୍ଞା, ଇଟା ଓକାର ହେବା, ଆପଣ ବିସର୍ଗ କରିନେଇଛନ୍।" "ଆରେ, ଆରେ, ହଁ, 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 ହସିଚ ସୂତ୍ରଟା ତ ଓକାର ହେବ" ବୋଇଲେ। ଫିର୍ ସେଟାକେ ବନାଲି, କାଁ ବୋଲୁଛନ୍? "ତୁଇ କଣ ଜାଣିନି? ସଂହିତୈକ ପଦେ ନିତ୍ୟା, ନିତ୍ୟା ଧାତୁ ଉପସର୍ଗୟୋଃ, ନିତ୍ୟା ସମାସ ବାକ୍ୟେ ତୁ ସା ବିବକ୍ଷାମପେକ୍ଷତେ, ବକ୍ତାର ଇଚ୍ଛା ଅନୁସାରେ ଏଟା ଲାଗିବ" ବୋଇଲେ ଯେ, "ବିସନ୍ଧି ଦୋଷ ନେ ହୁଏ କେଁ?" ବୋଇଲି। "ଆରେ, ଆରେ, ଦେଖା ତୋର ହାତରେ କଣ ଅଛି" ବୋଇଲେ, ମତେ ପିଟିବେ କେଁ ବୋଲୁଥିଲି। "ନା, ନା, ତୁଇ ବଡ଼ ପଣ୍ଡିତ ହୋ" ବୋଇଲେ। ଆର୍ ତେହେରୁ ସେ ତେହେରୁ ଆସନ୍ ସବୁଦିନେ ମୋର୍ ସାଙ୍ଗେ ଗୁଟେ କମ୍ପିଟିସନ୍ କଲା ବେର୍ କର। ମୁଇଁ ଜହ ଜାନିଛେଁ, ତାର୍ ମାନେ ଇଏ କେତେ ଜାନିଛେ ବଲନ୍। ଲେକ୍ଚରର୍ ଆଜ୍ଞା, ସେ ତିନିଟା ଚାରିଟା ସବଜେକ୍ଟ PG କରିଛନ୍, ମୁଇଁ ଆର୍ ଜାନ୍ମି କେଁ? ଦିନେ ବୋଇଲେ, "ହବ ଏ, ସଂସ୍କୃତରେ ବି ବହୁତ କଠିନ ଜିନିଷ ଗୁଡ଼ାକ ଅଛି, ତୁମେ କହ" ବୋଇଲେ। "କଣ ଆଜ୍ଞା?" ବୋଇଲେ, ସବେ ପଚରାଉଁ। "ପ୍ରତ୍ୟଗ୍ରାନ୍ଧୁବାରାନ୍ନିର୍ଣ୍ୟକ୍ତଂ ବରଂ" ବୋଇଲେ। ଇଟାର ଅର୍ଥ କହ। ପ୍ରତ୍ୟଗ୍ର ବୋଇଲେ ନୂତନ, ହେବାକେ ଦେଖୁନ୍ ମୋର୍ ଅର୍ଥ ବୋଇଲେ। ପ୍ରତ୍ୟଗ୍ର ବୋଇଲେ ନୂତନ, ପ୍ରତ୍ୟଗ୍ରୋଭିନବୋ ନବ୍ୟୋ ଅଛେ ଇଟା କୋଷରେ। ପ୍ରତ୍ୟଗ୍ର ଅନ୍ଧୁ, ଅନ୍ଧୁ ବୋଇଲେ କୂପ। ବାଲି ଚୁଆଁକେ ଅନ୍ଧୁ ବୋଲସନ୍। ବାରା, ବାରା ଶବ୍ଦ, ବାର ବୋଇଲେ ଜଲ ଏ, ବାରା ବୋଇଲେ ତୃତୀୟା ବିଭକ୍ତିରେ ଜଲ ଦ୍ୱାରା ହେବା। ନିର୍ଣ୍ୟକ୍ତି, ଣିଚ୍ ଧାତୁ ହଉଛେ ଶୁଦ୍ଧ କରବାର ଅର୍ଥ। ନିର୍ଣ୍ୟକ୍ତି ବୋଇଲେ ସଫା କରୁଛି, ଅମ୍ବର ବୋଇଲେ ବସ୍ତ୍ର। ନୂତନ କୂପ ଜଳରେ ବସ୍ତ୍ର ଶୋଧନ କରୁଛି। ହେଁ? ତୁଇ ଜାନି ପାଇଲୁ ବୋଇଲି। ଯେ ମୁଇଁ ବୋଇଲି, ଆଜ୍ଞା, ଆପଣ ଗୁଟେ କହୁନ୍ ତ, ମୁଇଁ ନାଇଁ ଜାନବାର୍ ବୋଇଲି। କଣ ବୋଇଲି, ଝରଝରେ ଭୁରି ଟଟରି, ଇତାର ଅର୍ଥ କାଣା ହେବା ବୋଇଲି ଯେ ପ୍ରତିଦିନ ଘାଏ ଘାଏ ଆସବେ ପଚରାବେ, ଇତାର ଅର୍ଥ କାଣା ବୋ କହ ତ। ମୁଇଁ ନାଇଁ ଜାନି ଆଜ୍ଞା, ଇଟା ମତେ ପଚରେଇଥିଲେ ଆମର୍ ସେ ସଂସ୍କୃତ ମାଷ୍ଟର ଗୁଟେ ଥିଲେ ଯେ ବଲେ ମୁଇଁ ଜାନତେ ଯେ। ତେରୁ ତାକର୍ ଭାଇକେ ପଠାନ୍ ପ୍ରତିଦିନ, କହୁନାହାନ୍ତି। ଭାଇନାଙ୍କୁ ମୁଁ କହିବିନି ବୋଲେ ସେ ମତେ। ମୁଇଁ କେନେ ଜାନିଛେଁ ଯେ କହେମି ଆଜ୍ଞା ବୋଲେ ମୁଇଁ। ଝରଝର ମାନେ କଲିଯୁଗ, ଭୁରି ମାନେ ପ୍ରଚୁର, ଟଟରି ମାନେ ମିଥ୍ୟା। ଝରଝରେ ଭୁରି ଟଟରି ମାନେ କଲିଯୁଗରେ ବହୁତ ମିଥ୍ୟାବାଦ ଚାଲିଛି, ତାର ଅର୍ଥ ହେ। ତେହେରୁ ପ୍ରିନ୍ସିପାଲ ପଢ଼ଉଥାନ୍ ଆମର ସାହିତ୍ୟ ଦର୍ପଣ, ଦିନେ ଆସଲେ ଯେ ବିବକ୍ଷିତ, ଯେ ଏଇଟା ବିବକ୍ଷିତ ହେଇଛି, ବୁଝିଲ ନାଇଁ? ବିବକ୍ଷିତ, ଆରେ କହିଲୁ ବିବକ୍ଷିତ କଣ? କିଏ ନା କହିଲେ, କିଏ କହେତା? ବି ଉପସର୍ଗ ବଚ୍ ଧାତୁ ସନନ୍ତ କ୍ତ ପ୍ରତ୍ୟୟରେ ବିବକ୍ଷିତ ହଉଛି ବୋଇଲେ ଯେ ମୁଇଁ ବଲୁନ୍ ବଲୁନ୍ ବୋଇଲି, ଆଜ୍ଞା, ବିନା ବି ଉପସର୍ଗ ଲାଗିବେ ବିବକ୍ଷିତ ହେବା ଆଜ୍ଞା ବୋଇଲି। ନାଇଁ ନାଇଁ, ଏଟା ହେବନି, ତୁ କଣ ଜାଣିଛୁ ବୋଇଲେ। କେତେ କେଉଁ ବ୍ୟାକରଣ ପଢ଼ିଛୁ ରେ ବୋଇଲେ। ମୁଇଁ କାଣା କରୁଥିଲି, ପ୍ରତିଦିନ ଭାଗରଥୀ ମିଶ୍ରଙ୍କ ନିକେ ଯାଏଁ, ସେ ବ୍ୟାକରଣରେ କେତନି ଜାନନ୍, କିନ୍ତୁ ତାହାକୁ କିଏ ମୁନୁଷ ରେ ବଲନ୍ ସେନୁ ଆଜ୍ଞା। ସେ କେଡ଼େନି ସୁତର ଲୋକ୍ ଆର୍ ବ୍ୟାକରଣରେ ତାକର ପୁରା ଜ୍ଞାନ ଥାଏ। ସେ କଲେଜରେ ଥିଲେ? ହଁ, କଲେଜରେ ଲେକ୍ଚରର, ବ୍ୟାକରଣ ଲେକ୍ଚରର ଥିଲେ ଯେ ମତେ ଭାରି ଭଲ୍ ପାଆନ୍। ଇ ସବେ ଖେଚଡ଼ିଆଟା କିନି, ମୁଇଁ କିଛି ନାଇଁ କହେ, କଲ କଲ ତାର ମହା ମାନ୍ୟ କରେ। ମୁଇଁ ତାହାକୁ ପଚରେ ବ୍ୟାକରଣ, କହି ନିଅନ୍ ସେ ସବୁ, ଏମିତି ହବ ମ? ବୋଲେ କଲ କଲ। ଆରେ ତୁ ବହୁତ ପଚାରୁଛୁ, ତୁ ଅଷ୍ଟାଧ୍ୟାୟୀ ଲେଖା ଲୁଖି କର ବୋଇଲେ। ଅଷ୍ଟାଧ୍ୟାୟୀ ମୁଇଁ ଲିଖଲି, 1 ନମ୍ବର ସୂତ୍ରନୁ ଆରମ୍ଭ କରି କରି ଆଜ୍ଞା। ଯୋଉଟା ତୁ ଜାଣିବୁନି, ମୋ ପାଖକୁ ପଳେଇ ଆସିବୁ ସନ୍ଧ୍ୟାରେ। ଆଉ ତୁ ଯୋଉଟା ଜାଣିଥିବୁ, ଲେଖିଥିବୁ, ମୁଁ ଦେଖିଦେବି ବୋଇଲେ। ବୋଇଲେ ଆଜ୍ଞା, ବେଲବୁଡ଼ାକେ ଯିମି କି କହିନେବେ ସେଟା। ଏଇଟା ଏମିତି, ଏଇଟା ଏମିତି, ଏଇଟା ଏମିତି ବୋଲବେ, ସେଟା ଫେର୍ ଲିଖମି ମୁଇଁ ଆରୁ ଫେର୍ ଆରେ ଦିନ ଦେଖାମି, ହଁ, ଠିକ୍ ହେଇଛି ବୋଲେ। ଅଷ୍ଟାଧ୍ୟାୟୀ ପୁରା ପଠ କରିନେଲି, ହେନ୍ତା କରି କରି, ଲିଖି କରି। ତ ସେ ଗୁଟେ ବରଷ ଭିତରେ ମୋର ଅଷ୍ଟାଧ୍ୟାୟୀ ପୁରା ହେଇଗଲା। ଦ୍ୱିବେଦୀ ଆଜ୍ଞା ବୋଲେ ଦିନେ ସେ ବିବକ୍ଷିତ, ଯେନ୍ ଇଏ ପ୍ରିନ୍ସିପାଲ ପଚରାଲେ, ବକ୍ତୁମ୍ ଇଚ୍ଛା ବିବକ୍ଷା ହେସି ଆଜ୍ଞା ବୋଇଲି। ନାଇଁ ମ, ଏଟା ହେବନି। ଆଚ୍ଛା, ବୋଇଲି। ପଚରୁନ୍ ଆଜ୍ଞା, ଭାଗରଥୀ ଆଜ୍ଞା, ଭାଗରଥୀ ପଚାରୁଛି ବୋଇଲି। ବହିକେ ଛୁଇଁଦେଲେ, ରିସ୍ମି ହେଇକିରି ଗଲେ ଭାଗରଥୀ ଆଜ୍ଞାଙ୍କ ନିକେ। ଆଚ୍ଛା, ଇଏ ଭାଗରଥୀ ବାବୁ, ଇଏ ବିବକ୍ଷିତ କେମିତି ହେବ ମ ବୋଇଲେ। ସେ ବୋଇଲେ, ଏଟା ବଚ୍ ଧାତୁ ସନନ୍ତରେ କ୍ତ ପ୍ରତ୍ୟୟ ଲାଗ୍ବା ଆଜ୍ଞା ବୋଇଲେ। ବି ଉପସର୍ଗ ଲାଗିବନି? ନା, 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 ସେଥିରେ ବି ଉପସର୍ଗ ଲାଗିବନି। ନାଇଁ, ଗୋଟେ ପିଲା ଏମିତି କହୁଛି। କିଏ ସେ ପିଲା? ଠିକ୍ କହୁଛି ବୋଇଲେ ସେ। ତେହେରୁ ଆସିଲେ ମତେ ବୋଇଲେ, ତୁଇ କେତେ ପଢ଼ିଛୁ ବୋ ବୋଇଲେ। ମୁଇଁ ଆଜ୍ଞା ମେଟ୍ରିକ୍ ପଢ଼ିଛେଁ, ଆର୍ ପିୟୁରେ ନାଁ ଲିଖେଇଥିଲି, ନାଇଁ ପଢ଼ିପାରି ଆଜ୍ଞା। ଗଣିତ ଜାନସୁ ବୋଇଲେ। ହଁ, ସବୁ ଜାନସି। ମେଟ୍ରିକ୍‌ରେ ଭଲ୍। ମୋର୍ ଗୁଟେ ଝିଅ ଅଛେ ବୋ, ଟିକେ ପାଠ ପଢ଼େଇବୁ, ସନ୍ଧ୍ୟା ସନ୍ଧ୍ୟାରେ ଯିବୁ ବୋଇଲେ। ମାମି ତାର୍ ନାଁ। ତାର୍ ନାଁ ହଉଛେ ରାଜଶ୍ରୀ ତ୍ରିପାଠୀ ଆକ୍ଚୁଆଲି। ସେ ବି ମତେ ବହୁତ ମାନ୍ ଲାଗେ ଭୁବନେଶ୍ୱରରେ। ପିଟି ନେନି ଦିନେ ତାହାକେ ଗୁଟେ ଚଟକନ୍ ଯେ, ଯୌବନ ହେଇଥାଏ ନା, ସେ ଶଲା ଟିକେ ମନ ଦବୁଥାଏ। ପଢ଼ାଲେ ବେଲକେ ଏନେ, ତୁଇ କେତେ ମାର୍କ ଆନିଛୁ କହ ବଇନି, ଯେନେ କହେଲା। ତାର୍ ବହେନ୍ଟେ ଥାଏ ଯେ, ଦିନେ ପଲାଲା ଯେ, କେତେ ମାର୍କ ଆନିଛି ମାମି କହିବି ସାର୍ ବଏଲା। କେତେ? 24 ମାର୍କ ଆନିଛି ଗଣିତରେ ବଏଲା ଯେ, ଶୁନ୍ ବଇନି, ତୁଇ 24 ମାର୍କ ଆନିଛୁ ମୁଇଁ ଜାନିଛେଁ, ତୁଇ ଯଦି 80 ମାର୍କ ଆନବୁ ତତେ ପଢ଼ାମି। ମୁଇଁ ପଢ଼ାମି ତତେ 3 ମାସ୍ ଭିତରେ ଯଦି 80 ମାର୍କ ଆନବୁ, ତତେ ପଢ଼ାମି, ନାଇଁ ନା ପଢ଼ାମି, ଏଇଟା ସର୍ତ କର ବଇନି। କେମିତି ମୁଁ ସର୍ତ କରିବି ବଏଲା। ନାଇଁ, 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 ହେନ୍ତା ନାଇଁ, ମୁଇଁ ତତେ ସବୁ ପଢ଼ାମି, ସବୁ ଜାନଲେ ଯାଇ ମୁଇଁ ଛାଡ଼ମି ବଇନି। ପ୍ରକୃତରେ ପଢ଼ାଲି ଆଜ୍ଞା। ଯେ 67 ମାର୍କ ଆନଲା। ଆର୍ ଗୁଟେ ନମ୍ବର ପୁରା ଯେନ୍ ଥିଲା ଛାଡ଼ିଦେଲା, 15 ମାର୍କିଆ ନମ୍ବରଟେ। ଆଜ୍ଞାକୁ ବଏଲି, ଆଜ୍ଞା, ମୁଇଁ ସର୍ତ କରିଥିଲି, 80 ମାର୍କ ନେଲେ ନା ପଢ଼ାଏ ବୋଲି, 67 ଆନିଛେ, ନା ପଢ଼ାଏ ନ ବଏଲି। ନାଇଁ, ନାଇଁ, ସେ ଭୁଲ ହଉଁ ହଉଁ ହେଇଗଲା ନା ସେଟା ବଏଲେ ପ୍ରିନ୍ସିପାଲ ଯେ। ତିରୁପତିନୁ ଗୁଟେ ଆସଲା ଯେ ପଢ଼ି ଯିବାର୍ ଲାଗି ପିଲାମାନେ ଭିତରେ, ଆୟୁର୍ବେଦରୁ ଗୁଟେ ଆର୍ ସାହିତ୍ୟରୁ ଗୁଟେ ନେମୁ, କିଏ କିଏ ଯିବେ ବଏଲେ। ପରୀକ୍ଷା କଲେ। ପରୀକ୍ଷା କଲେ ଯେ ମୋରଟା ସେ ଆୟୁର୍ବେଦରେ ନନ୍ଦିକିଶୋର ମିଶ୍ର ବୋଲି ଗୁଟକଟା ସିଲେକ୍ଟ ହେଲା, ଆର୍ ମୋରଟା ବି ସିଲେକ୍ଟ ହେଲା ସାହିତ୍ୟରୁ। ବଏଲେ, ତୁଇ ପଲେଇ ଯା ବୋ, ସରକାର ପଇସା ଦେବା, ଏଟା ସେଣ୍ଟ୍ରାଲ ଗଭର୍ନମେଣ୍ଟ ପଢ଼ାବା, ପଲେଇ ଯା ତିରୁପତି ବଏଲେ। ଏଟା 74-75 ସାଲେ ହେବା ଆଜ୍ଞା। ବଏଲେ ଘରକେ ଆଇଲି, ଘରକେ ଆଇଲି, ମୁଇଁ ତିରୁପତି ପଢ଼ି ଯିମି ନେ ବଏଲି ତିନ। ଘରେ ଆମର୍ ଖୁଆ ପିଆ ନି, ମୋର୍ ମା କାନ୍ଦି ବସଲା। ଇଏ ବୁଆ, ମୋର୍ ପୁଅର୍ ନା ତିରୁପତି କେନୁ ଅଛେ, ଆମେ ଦେଖିନି କି ଯାଇ ପାରୁନି ବଏଲା। ତେନୁ ମୋର୍ ବାପା କାଁ ବଏଲା, ଗଲେ ଭଟାକି ହେନୁ ଗଲା। ସେନୁ ପରେ ଏଣ୍ଡୁ ମେଣ୍ଡୁ କଥା କହେସନ୍। ହେନ୍କେ ଆମେ ପଠାମୁ ବଏଲା ବେଲ୍କେ ଆର୍ ନାଇଁ ଗଲି ନ ଆଜ୍ଞା। ନହେଲେ ସେ ତିରୁପତିରେ ଯେ ପଢ଼ିଛେ, ମୋର୍ ସାଙ୍ଗେ ଯେ ପଢ଼ୁଥିଲା, ସେ ତିରୁପତିରେ ହେନୁ ପଢ଼ିକରି ସେ VC ହେଇଛେ। ଭାରତାୟନମ୍ ଲିଖିଛେ। ମତେ ପଚରାସି ସବୁଦିନେ। ତ ତାହେରୁ ଏନ୍ତା ଏନ୍ତା କିନି ମୁଇଁ ଯେତେବେଲେ ପଢ଼୍ଲୁଁ, ତାର ପୁରା ପାସ୍ କଲି। ଯେ ପାସ୍ କଲା ବେଲକେ, ଆଚାର୍ଯ୍ୟ ପାସ୍ କଲା ବେଲକେ, ମୋର୍ ଆଚାର୍ଯ୍ୟରେ ମତେ ଯେ ପଢ଼ଉଥିଲେ, ମୋର୍ ବହି ଦେଖିକିରି ପାସ୍ କରେଇଛନ୍। ପରେ ଆପଣ ଯେନ୍ ଶାସ୍ତ୍ରୀ ହେଲା, ହଁ। ପଣ୍ଡିତ ଉପାଧିଟା କେନ୍ତା ପାଇଲେ? ସେତେବେଲେ ଆଚାର୍ଯ୍ୟ ପାସ୍ କରିଗଲି। ଆଚ୍ଛା ବଏଲି, ଆରୁ ସଂସ୍କୃତରେ ତେହେନୁ ଇ ଜେନେରାଲଟା ପରୀକ୍ଷା ଦେସି ବଏଲି। ଆର୍ ତେହେନୁ IA ପରୀକ୍ଷା ଦେନି। IAରେ 37ଟା ପିଲା ଥିଲୁ ଇ ବରପାଲି ସେଣ୍ଟରରେ। ମୁଇଁ ଏକଲା ପାସ୍ କରିଥିଲି। ତେହେରୁ BA ପରୀକ୍ଷା ଦେନି, BOL। BOL ବି ପୁରା ହେନ୍ତା। BA କେନ୍ ପଢ଼ଲେ ସେଟା? ସେଟା ୟୁନିଭର୍ସିଟିରେ। ନାଇଁ, ନାଇଁ, ସେଟା ମାନେ ପ୍ରାଇଭେଟ୍ ପରୀକ୍ଷା ଦେନି। ତେହେରୁ PG ପରୀକ୍ଷା ଦେନି। PGରେ ଯେନ୍ଟା କଲି, ସେ ୟୁନିଭର୍ସିଟିର ଫାର୍ଷ୍ଟ କ୍ଲାସ୍ ଫାର୍ଷ୍ଟ ହେଲି। ମୋର୍ ତଲେ ଯେ 2 ନମ୍ବର ଥିଲା ଗୁଟେ ସମ୍ବଲପୁରର, କାଁ ସୁପକାର ବୋଲି ଗୁଟେ ଝିଅଟେ, ପ୍ରତିମା ସୁପକାର। ମୁଇଁ ବହି ନେଇଯାଇଥିଲି, ସେମାନେ ବୋଇଲେ, ଦେଖୁନ୍, ଇ ପ୍ରତିମା ସୁପକାର, ଇଟା ଆମର୍ କଲେଜର, ଇଏ ଫାର୍ଷ୍ଟ ହେବା ଇ ବର୍ଷ ବୋଇଲେ। ଦେଖୁନ୍ ହେଲେ ବଏଲି ମୁଇଁ ଯେ ମୁଇଁ ଫାର୍ଷ୍ଟ ହେଲି। ହେଲା, ଦେଖୁନ୍ ତ ତାର୍ ମାର୍କ କେତେ ଅଛେ ବଏଲି ଯେ ତାରଟା ହଉଛେ 517, 517 କି 617, ଆର୍ ମୋରଟା 679 କି 579। ହେତ୍କି ତଫାତ୍। ଏଇ ସେ 2 ନମ୍ବର ଥିଲା। ବୋଇଲେ ହେଟା ବି PG କଲି, ତେହେରୁ ଇଂଲିଶରେ PG କରମି ବଏଲି। ଆଉ ପଢ଼ାପୁଢ଼ି କଲି ବେଲକି ସବୁ ଫର୍ମ ବି ଫିଲ୍ଅପ୍ କରିଛେ। ମୋର୍ ମା ମରିଗଲା। ସେଟା ନାଇଁ ହେଇପାରିଲା। ଯେତେବେଲେ ଆଚାର୍ଯ୍ୟ ମୁଇଁ ପାସ୍ କରିଗଲି, ସାହିତ୍ୟ ଆଚାର୍ଯ୍ୟ ପାସ୍ କରିଗଲି କି ପହଲା ଦିନ ମତେ ଇନୁ ଘରେ ଥାଏ ତ, ବୋଇଲେ ହିନ୍ଦୀରେ ଗୁଟେ ପଣ୍ଡିତ ପୂର୍ଣ୍ଣଚନ୍ଦ୍ର ସାହୁ ବୋଲି ଦ୍ୱିବେଦୀ ଆଜ୍ଞା ମତେ ଦେଲେ ଚିଠି। ଲକ୍ଷ୍ମୀଧର ଦ୍ୱିବେଦୀ, କାନ୍ୟକୁବ୍ଜ ବ୍ରାହ୍ମଣ। ମୁଇଁ ବୋଇଲି, ଆଜ୍ଞା, ମତେ ପଣ୍ଡିତ କେନ୍ତା ବୋଇଲେ? ହେ ହେବ, ଆଚାର୍ଯ୍ୟ ପାସ୍ କଲା ପରେ ଇନୁ ପଣ୍ଡିତ ଉପାଧି ତାହାକେ ଦିଆଯାଏସି। ଆୟୁର୍ବେଦରେ ଯେ ପଢ଼ବା ତାହାକେ କବିରାଜ ଉପାଧି ଦିଆହେସି। ଯଦି ପଣ୍ଡିତ ହେଲୁ ଆଜୁ, ବାକି ରେଜିଷ୍ଟ୍ରେସନ ବି କରା ଲାଗ୍ସି ଅବଶ୍ୟ ବୋଇଲେ। 4 ଟଙ୍କା ଲାଗ୍ସି, ହେନୁ ଦେନେବୁ ଗୁଟେ ବୋଇଲେ 4 ଟଙ୍କା ଦେଇକିରି ନୟନ କୁମାର କର ବୋଲି ବାଲେଶ୍ୱରରେ ଜଣେ ଥିଲେ, ସେନୁ ମୁଇଁ ଦେଇକିରି ରେଜିଷ୍ଟ୍ରି କରିଛେ। ତ ସେଇଟା ବି ଇନୁ ବି ବାହାରିଛେ, ଇ ସଂସ୍କୃତ ୟୁନିଭର୍ସିଟିରେ ବି ମୋର୍ ନାଁରେ ପଣ୍ଡିତ ବୋଲି ହେନୁ ରେଜିଷ୍ଟ୍ରି ହେଇଛେ। 4 ନମ୍ବର କି 6 ନମ୍ବର ତାଙ୍କର ପହେଲା ବର୍ଷ ରେଜିଷ୍ଟ୍ରେସନରେ ଅଛି ମୋର୍ ନାଁ। ହେଲେ ଏଟା ପଣ୍ଡିତ ସେନୁ ସେମାନେ ଲିଖି ନେଇଛନ୍, ମୁଇଁ ଆର୍ ଲିଖୁଛେ କେ। ଆଜ୍ଞା। ତାପରେ ଆପଣ ସଂସ୍କୃତରେ ବହୁତ ଅଧ୍ୟୟନ କଲା ପରେ, ହଁ, ହଁ। ସମ୍ବଲପୁରୀରେ କେନ୍ତିକରି ଚିନ୍ତା କଲେ ଭାଗବତ ଲେଖବାର୍ ଲାଗି, ମହାଭାରତ ଲେଖବାର୍ ଲାଗି? ଭାଗବତ ତ ଗୁଟେ ସ୍ୱପ୍ନ ହେଲା, ତିନି ଥର ଚାରି ଥର ସ୍ୱପ୍ନ ହେଲା। ମୁଇଁ କାଣା ଇ ଭାଗବତ ଫାଗବତ ମାନେ ଭଲ୍ ବହି ନୁହେଁ, ସେ ପୁରାଣ ଏ ବଲେ। କିନ୍ତୁ ସେ ଭିତରେ ବି ଏତ୍କିଟେ ମସଲା ଅଛେ, ମୁଇଁ ନାଇଁ ଜାନିଥାଇ, ଡିଟେଲ୍ ନାଇଁ ପଢ଼ିଥାଇ ତ। ତେଣୁ ସଂସ୍କୃତ ଭାଗବତ ମୁଇଁ ଯେତେବେଲେ ନିକେ ପଢ଼ଲି, ଆର୍ ଓଡ଼ିଆ ଭାଗବତ ଯେତେବେଲେ ନିକେ ଦେଖିଲି, ଆରେ, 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 ବୋଇଲି, ଏତ୍କିଟେ ତଫାତ୍ ବୋଇଲି, ଏନ୍ତା କିଛି ନାଇଁ କରୁଥାଇ। ଦିନେ ସ୍ୱପ୍ନ ହେଲା ତିନି ଥର ଯେ ତୁମେ ଭାଗବତ ଲିଖ ବୋଲି। ହେଟା ତ ଲିଖା ହେଇଛେ ଆଜ୍ଞା ବି ବୋଲି। ନାଇଁ, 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 ନାଇଁ। ଲିଖା ହେଲେ କାଣା ହେଲା? ତୁମେ ଯେନ୍ତା ବୁଝିଛ ଆର୍ ପଢ଼ୁଛ ଯେ ହେଟା ପୁରା ଲିଖିନେବାର କଥା ବୋଇଲି। ଫେର୍ ସେଟା ଫେର୍ ଶୁଇଲି କି ଫେର୍ ସେ ଆସିକରି ଫେର୍ ଥରେ କହିଲେ। ଫେର୍ ବି ଚେତି ପାଇଲି, ହଁ ବୋଇଲି। ଫେର୍ ଥରେ ଆସିଲେ ଯେତେବେଲେ ନିକେ କହିଲେ, ଏଟା ବହିରେ ଲିଖା ହେଇଛେ ବି, ଆମର ସେ ପ୍ରଥମ ସ୍କନ୍ଧରେ ଦେଇ ନିଆ ହେଇଛେ ଯେ ତିନ୍ ନମ୍ବର ଥର ଲିଖଲେ ହେସିବ, ଉଠ ବୋଇଲେ, ଲିଖି ହାତକେ ଧରିଲେ ବେଲକେ ଓ କଲି ସେତ୍କି ବେଲକେ। ଆର୍ ସେତ୍କି ଦିନୁ ମୁଇଁ ଲିଖଲି। ଘରକେ ଆସଲି ଆର୍ ଭାଗବତ ନେଲି ଆର୍ ଡିଟେଲ୍ ଯେତେବେଲେ ନିକେ ପଢ଼ଲି, ଓହୋ ବୋଇଲି, ଇ ସବୁ ଏନ୍ତା ଅଜ୍ଞାନ ଅନ୍ଧାରରେ ଆମେ ବୁଲୁଛୁଁ। କାନ୍ଧି ପାଠାଗାର ବାଲେ ଆରୁ ହେଟା କହୁନ୍ ବୋଇଲେ ଯେ ମତେ ଭାଗବତରେ ନିନ୍ଦା କରୁଛେ ନା ବୋଲ ତ ବୋଇଲେ। ନାଇଁ, ନାଇଁ, ନାଇଁ କହୁଁ ଆମେ ବୋଇଲେ। ଶୁନ, ବେଶୀ ତ ନାଇଁ କହି, ପଦେ ଦୁଇ ପଦ ମୁଇଁ କହି ନଉଛେଁ ବୋଇଲି। ଆରୁ ଓଡ଼ିଆ ଭାଗବତରେ ଇଟା ଅଛେ, ସଂସ୍କୃତରେ ଇଟା ଅଛେ, ସମ୍ବଲପୁରୀରେ ଇଟା ଅଛେ। ଆର୍ ଇ ଶ୍ଲୋକ କେନ୍ତି ରେଫରେନ୍ସ ବି କହି ନଉଛେଁ ବୋଇଲି। ବେଦର ଶ୍ଲୋକ ଇଟା, ଶ୍ଵେତାସ୍ୱତର ଉପନିଷଦରେ ଅଛେ, ବ୍ୟାସ ଇଟାକେ ଏନ୍ତା ବୋଲି ଅନୁବାଦ କରିଛନ୍ ଏବଂ ଇଟାକେ ଓଡ଼ିଆରେ ଏନ୍ତା ହେଇଛେ, ଇଟା ଏନ୍ତା ହେଇଛେ। ଶୁନ, ତୁମେ ବି ଜାନବ ବୋଇଲି, ଦୁଇ ପଦ କହିନେଲି। ଦ୍ୱା ସୁପର୍ଣ୍ଣା ସଯୁଜା ସଖାୟୌ, ସେ ଶ୍ଲୋକ ଏ। ସେଟା ବେଦରେ ଅଛେ। ବ୍ୟାସ ସେଟାକେ ଲିଖିଛନ୍, ସୁପର୍ଣ୍ଣାବେତୌ ସଦୃଶୌ ସଖାୟୌ ଯଦୃଚ୍ଛୟୌ କୃତନୀଳୌ ଚ ବୃକ୍ଷେ ଏକସ୍ତୟୋଃ ଖାଦତି ପିପ୍ପଳାନ୍ନମ୍ ଅନ୍ୟଂ ନିରନ୍ନୋପି ବଳେନ ଭୂୟାଃ। ସେଟା, ଏକୈ ବୃକ୍ଷେ ହଂସ ଦୁଇ ବସନ୍ତି ପ୍ରିୟଭାବବହି, ସ୍ୱଭାବେ ବେନି ଶାଖେ ଥାନ୍ତି ଏକ ଆରେକ ନ ଦେଖନ୍ତି। ଇଟା ଓଡ଼ିଆରେ ଅଛେ। ବଏଲେ ଶୁନ, ଇ ଓଡ଼ିଆ ମୁଇଁ ବୁଝଉଛେଁ, ବଏଲି ସେନୁ। ଯେ ଏକୈ ବୃକ୍ଷେ ହଂସ ଦୁଇ। ଆଚ୍ଛା, ଇଟା ତ ଆପଣମାନେ ବୁଝିଥିବେ, ଇଟା ଶରୀରକେ ଆମର୍ ବୃକ୍ଷ ବୋଲୁଛେ, ଆରୁ ଆତ୍ମା ପରମାତ୍ମା ଦୁଇଟାକେ ହଂସ ବୋଲୁଛେ। କିନ୍ତୁ ବୃକ୍ଷରେ ହଂସ ବସନକେ କହ ବୋଇଲି। ବୃକ୍ଷରେ ତ ହଂସ, ଏକୈ ଶରେ ହଂସ ଦୁଇ ବୋଲିଥିଲେ କାଏଁ ହେଇଥିତା? ଆଚ୍ଛା, ଇଟା କାଏଁ ଭୁଲ୍ ହେଇଛେ କହ ବୋଇଲି। ବରଗଡ଼ ବାଲେ କହ ନ ବୋଇଲି। କେନ୍ ରକମର୍ ଭୁଲ୍ ଏଇଟା କହ। ନାଇଁ ଜାନି ଆଜ୍ଞା, କହୁନ୍ ବୋଇଲେ। ନାଇଁ ଜାନି, ଇଟା ସାହିତ୍ୟିକ ଭୁଲ୍ ହେ। ମାନେ ତୁମେ ଉପମା ଦେବ ଯେ, ଇ ବୁଢ଼ୀର ମୁହଁ ମହାତ୍ମା ଗାନ୍ଧୀ ବାଗିର୍ ଦିଶୁଛି ବୋଲି ନେବ, ହେଟା ଉପମା ହେବା କେଁ? ଯେନ୍ ବସ୍ତୁ ସାଙ୍ଗେ ତାହାକେ ଉପମା ଦେଲେ ସେଟା ଠିକ୍ ଲାଗ୍ବା। ଇ ଉପମା କଥା ବି କହେମି। ଜଣେ ମତେ ପଚରେଇଥିଲେ, ଚନ୍ଦ୍ରମୁଖ ସମକିନି ମୁହଁ ଗୁଲା ଅଛେ ଭେ ଆଜ୍ଞା ବୋଇଲେ। ଚନ୍ଦ୍ରମୁଖ ହେଟା ନୁହେଁସି। ଚନ୍ଦ୍ର ଅର୍ଥ ହଉଛେ ଚଦି ଆହ୍ଲାଦେ ରକ୍ ପ୍ରତ୍ୟୟ। ଯେ ଦେଖୁନ୍ ସାର୍ ଆନନ୍ଦ ଦେସି, ତାହାକେ ଚନ୍ଦ୍ର କୁହାଯାଏସି। ହେନ୍ତା ଯାର୍ ମୁହଁକେ ଦେଖବୁ କି ତତେ ଉସତ ଲାଗିଯିବା, ହେଟାକେ ତୁଇ ଚନ୍ଦ୍ରମୁଖ ବୋଲବୁ। ଉପମାର ଅର୍ଥ ହଉଛେ ତାର୍ ସାମ୍ୟଂ ବାଚ୍ୟମ ବୈଧର୍ମ୍ୟଂ ବାକ୍ୟୈକ୍ୟ ଉପମା ଦ୍ୱୟୋଃ। ତାର୍ ଧର୍ମ, ଇ ତାର୍ ଧର୍ମ ସମାନ ହେବା, ନାହେଲେ ଚନ୍ଦ୍ର ବାଗିର୍ ଗୁଲା ମୁହଁ କାର ଅଛେ ରେ? ସେ ତାର୍ ଧର୍ମ, ଇ ତାର୍ ଧର୍ମ, ସେ ତାର୍ ଯେନ୍ତା ଆନନ୍ଦ ଲାଗୁଛେ ଦେଖୁନ୍ ସାର୍, ଚନ୍ଦ୍ରକେ, ଇଟା ବି ଯାର୍ ମୁହଁ ଦେଖୁନ୍ ସାର୍ ଉସତ ଲାଗ୍ବା, ସେଟା ହଉଛେ ଚନ୍ଦ୍ର ମୁହଁ। ଆର୍ କାଣା ହେଟା ଗୁଲା ଥିତା, ରାଉଣ୍ଡର ନୁ କାଟଲା ବାଗିର୍? ଆଚ୍ଛା, ଠିକ୍, ମାନି ନେଇଗଲା ହେଲେ, ବୁଝି ନେଲା, ହଉ, ଇଟାକେ ଶର ନାଇଁ ହେଲେ ବୃକ୍ଷ। ଏକୈ ବୃକ୍ଷେ ହଂସ ଦୁଇ ବସନ୍ତି, ସମାନ ଶାଖେ ସେ ବସନ୍ତି। ଭଲ୍ ଭାବେ ଦେଖ, ତୁମେ କିଛି ନାଇଁ ବୁଝବାର୍, ଖାଲି ପଢ଼ି ନଉଛ ବୋଇଲି। ସମାନ ଶାଖେ ସେ ବସନ୍ତି। ଆଚ୍ଛା, ଇଟା ଶରୀର ଯଦି ଗଛ୍ ହେଲା, ତାର୍ ଶାଖା କେନ୍ଟା ହେବା? ଡାକ୍ତର ଜଣେ ପାଲକେ କହିଲେ, ଗୋଡ଼ ହାତ ହେବା ନାଇଁ ଆଜ୍ଞା ବୋଇଲେ। ଗୋଡ଼କେ ତ ଚେର୍ ଭେଲ୍ ବଲମା, ହାତ୍ ହେବା ଶାଖା ବୋଇଲେ। ଗଛ୍କେ ଯଦି ଆମେ ଶରୀରକେ ଗଛ୍ ବଏଲା, ହାତ୍ ତ ଶାଖା ନାଇଁ ହେବା। ସମାନ ଶାଖେ ସେ ବସନ୍ତି। ସମାନ ଶାଖାରେ ସେ ଦୁଇଟା ଅଛନ୍। କେନ୍ ହାତେ ଅଛନ୍ କହ ବୋଇଲି। କେତେ ଦୂର୍ ଫେଲ୍ ମାଏଲାନ। ତୁମର ସେ ଲିଖଲା ଲୋକ୍ କାଣା ଲିଖିଛେ ତୁମର ଇଟା। ଆଚ୍ଛା, ଏକ ଆରେକ ନ ଦେଖନ୍ତି ଫେର୍ ବୋଲୁଛନ୍। ଆତ୍ମା ଆମର ଭିତରେ ଯେନ୍ଟା ଅଛେ ସେଟା ଲିମିଟେଡ୍ ହେ, ସେଟା ଆତ୍ମା। ଅନଲିମିଟେଡ୍ଟା ପରମାତ୍ମା। ବଏଲେ ଅନଲିମିଟେଡ୍ ପରମାତ୍ମା ଯଦି ଆତ୍ମାକେ ନାଇଁ ଦେଖବା, ଇଟା ଏକ ଆରେକ ନ ଦେଖନ୍ତି ବଏଲେ ଆତ୍ମା ପରମାତ୍ମାକେ ନାଇଁ ଦେଖେ, ପରମାତ୍ମା ଆତ୍ମାକେ ନାଇଁ ଦେଖେନି। ବଏଲେ ଇ ଆତ୍ମା ତ ଜାନି ଜାନା କରବା, ଇଟାକେ ଦଣ୍ଡ ହେଲେ କେନୁ ସେ ଦେଇ ପାରବା? ଜାନିନି ସେ। ନାଇଁ ଜାନି ଆରୁ। ଯଦି ଚୁରେଇ ଥିବା ହେବ, ତୁଇ ଚୁରେଇଛୁ, ଅମକା ଘରେ ଜନ୍ମ ହେବୁ କି ଢିମକା ଘରେ ବଲବା, ତୁଇ କେତେବେଲେ ଦେଖଲୁ ରେ ନାଇଁ ବଲେ? ନା ସେ ପରେ ସବୁ ରେକର୍ଡ କରୁଛେ ବୋ, ଭିତରେ ରହିକରି, ସକଳ ଦେଖଇ ନୟନେ ତଲେ ଲିଖା ହେଇଛେ ରେ, କେନ୍ତା ସତ୍ ହେ ହୁଏ? ଇନ୍ଦା ରକମର ଭୁଲ ମାନେ ଅଛେ। ଦେଖ, ତାରପରେ ସମାନ ଶକ୍ତି ସେ ବହନ୍ତି। ହବ, ଦୁହି ଲୋକର ସମାନ ଶକ୍ତି ହେ, ଆତ୍ମା ଆର୍ ପରମାତ୍ମା। ହେବ, ଆମର ଆତ୍ମା ତ ଇହାଦେ ଶୋଷ କଲେ ପାନି ଟିକେ ନାଇଁ ଆନି ପାରେ। ଏଟା ଆମର ବି ଆତ୍ମା ନାଇଁ ଅଛି କେ? ପରମାତ୍ମା ପରେ ଏଙ୍ଗମିଟକା ମାରଲେ ପ୍ରଳୟ ହେସି, ହେନ୍ତା କେନ୍ତି ସମାନ ହେବା? ସମାନ ଶକ୍ତି ଦୁହି ଲୋକର। ଶୁନ, ଇଟା କେନ୍ତା ହେ ଯେ ଆମର ବହି ସମ୍ବଲପୁରୀରେ ଏନ୍ତା ଲିଖା ହେଇଛେ ବୋଲେ, ଦୁହି ଚରେ ଚେତନ ବୋଲି ଦୁହେ ସମାନ ଯୁଡ଼ି, କେତନି ଦିନର ସାଙ୍ଗ ନେଇ ହୁଅନ ଛଡ଼ା ଛୁଡ଼ି। ଦୁହିଟାକର ଗୁଟେନ ଧର୍ମ ସମାନ ହେ, ଚେତନା। ଜଣେ ଲିମିଟେଡ୍ ଚେତନ ହେ, ଜଣେ ସର୍ବବ୍ୟାପକ ଚେତନ ହେ। ଆମର ଦିହି ଭିତରେ ଯେତ୍କି ଜିନିଷ୍ ଅଛି, ଏତ୍କି କଥା ସେ ଜାନବା। ବା ସେ ଯେନ୍ ଯନ୍ତ୍ର ମାନେ ରଖିଛେ, ତାର୍ ଆଁଖ୍ ଯେତ୍କି ଦୂର୍ ଦିଶବା, ତାର୍ କାନ୍ ଯେତ୍କି ଦୂର୍ ଶୁଭବା, ହେତ୍କି ସେ ଜାନବା। ଇ ଭିତରେ ଅଛି କି ନି, ସେଟା ଲିମିଟେଡ୍ ହେ। ସମୁଦ୍ରରେ ଜାହାଜ ବୁଡ଼ି ଯାଏସି, ବୁନ୍ଦେ ପାନି ଦିହି ନେ ଭିଜେ। ହେନ୍ତାଟା ହେ, ଇତାର ଶକ୍ତି କେତେ? ନାଇଁ, ନାଇଁ, ତ ହେନୁ ଦୟାଲାଲ ଯୋଶୀ ସମ୍ମାନ ଆଜ୍ଞାଙ୍କୁ ଦେମା ବୋଇଲେ। ଇ ଆମର୍ ବରଗଡ଼ ଡିଷ୍ଟ୍ରିକ୍ଟର ସବୁଠାନୁ ସାହିତ୍ୟର ବଡ଼ ସମ୍ମାନ। ମନ ମାଷ୍ଟେ ବୋଇଲେ, ଆଜ୍ଞା ରିସ୍ମି ହେବେ, ସମ୍ମାନ ବୋଇଲେ ହେ ତୁମକୁ ମହାଗାଲ ଦେବେ ବୋଇଲେ। ଆପଣ ସମ୍ମାନ, ସେଥିର୍ ଲାଗି ଆଜ୍ଞାଙ୍କୁ ସମ୍ମାନ ନାଇଁ ବଲବ ବୋଇଲେ। ଓ ସେ ତ ବୋଲଛନ୍ ମୁଇଁ ସାଙ୍ଗେ, ଆଚ୍ଛା, ଆମ ସଂସାରରେ ମୁଁ ବଡ଼ ହେମି ବୋଲି ଆପଣ କେତେବେଲେ ନାଇଁ ଭାବବେ। ତାପରେ ଭାଗବତ ଲେଖଲା ପରେ ଫେର୍ ମହାଭାରତ ଚିନ୍ତା କାଏଁ ହେଲେ କଲେ? ମହାଭାରତର ଚିନ୍ତା ମୁଇଁ ଯେତେବେଲେ ଦେଖଲି ଯେ ମୂଲ 96 ଅଧ୍ୟାୟ ତ ଓଡ଼ିଆ ଭାଗବତରେ, ଓଡ଼ିଆ ମହାଭାରତରେ ନାଇଁ। ଇ ଇ ଓଡ଼ିଆ ମହାଭାରତରେ ଲିଖା ହେଇଛେ ଯେ ଦ୍ରୌପଦୀର ସତୀତ୍ୱ ପରୀକ୍ଷା କରାହେଇଛେ ସେ ସତାମନୁ। ତୁମେ ତ ପଢ଼ିଥିବ ଓଡ଼ିଆରେ ବୋଇଲି। ନାଇଁ ଆଜ୍ଞା, କହୁନ୍ ଟିକେ ବୋଇଲେ। ଇମାନେ ଯେତେବେଲେ ବିରାଟ ନଗରରେ ଗୋପନୀୟ ହେଲେ, ସେତ୍କି ବେଲକେ ଦୁର୍ଯ୍ୟୋଧନ ଗୁଟେ ଚାରଟେ ପଠେଇଥିଲା ଯେ ସେ ତାକର୍ ସାଙ୍ଗନେ ଛାଡ଼ି। ବୋଇଲେ ତାହାକେ ବୋଇଲେ, ତୁଇ କେନ୍ତା କଲେ ଯିବୁ ବୋ କହ, ଆମେ ତ ଲୁକବାର ଅଛୁ, ତୁଇ କାଏଁ ସାଙ୍ଗେ ସାଙ୍ଗେ ଅଛୁ ବୋଇଲେ ଯେ ନାଇଁ ଯାଏ ବୋଇଲା ସେ। ମୁଇଁ ତୁମର୍ ସାଙ୍ଗେ ଯିମି ବୋଲି। ମାନେ ଜାନିପାରିଲେ ଚାର ଏ ବୋଲି ଯେ କାଣା ଦେଲେ ଯିବୁ ବୋଲି ଯେ ସେ ଆଜକାଲ୍ ସିନେ କଲମ ଆମ୍ ମିଲୁଛେ, ସେ ବେଲେ ସେ ଆମ୍ ବିନା ସିଜନେ ମତେ ପାଚଲା ଆମ୍ ଲେତିଟେ ଦରକାର ବଏଲା। ଦ୍ରୌପଦୀକେ ବୋଇଲେ, ତୋର୍ ସତ୍ କଥା କହ, ପାଚିନି ବା ଆମ୍ ବୋଇଲେ। ଦ୍ରୌପଦୀ ବୋଇଲେ ଯେ ମୋର୍ ପାଞ୍ଚଟା ପତି ଛଡ଼ା ମୋର୍ ମନ୍ ଭିତରେ ବି ଆର୍ ମୋର୍ ଛଅ ନମ୍ବର ପତି ନାଇନ ବୋଇଲେ। ଖୋଲଲେ ବେଲକେ ଆମ୍ ନାଇଁ ପାଚି। ବୋଇଲେ, ହେ ବୋ, ଇନୁ କାହାକେ ଡରୁଛୁ ତୁଇ? ତୋର୍ ମନର୍ କଥା ପୁରା ଖୁଲିକରି କହ ନ ବୋ। ଯେନ୍ଟା ଯେ କିଏ କିଛି ନାଇଁ କରନ୍, ମୁଇଁ ଜାନେ। ବେଲକେ ଦ୍ରୌପଦୀ ପରେ ବୋଇଲି, ଭାଇ ପରେ ମୁଇଁ ବୋଇଲି, ସଂସ୍କୃତ ଯେହେତୁ ନାଇଁ ନ, ଇଟା ମୁଇଁ ପରେ ବୋଲୁଛେଁ ଯେ, ମୋର୍ ପାଞ୍ଚଟା ସ୍ୱାମୀ ଥିଲେ ବି କର୍ଣ୍ଣକେ ଦେଖଲେ ମୋର୍ ମନ୍ ଟିକେ ବିଚଲିତ ହେସେ ବଏଲେ କେ ପାଚିଗଲା ଆମ୍ ପରି। ଇଟା ଅଛେ ମହାଭାରତରେ? ହଁ, ଓଡ଼ିଆ ମହାଭାରତରେ ଅଛେ ନାଇଁ? କିନ୍ତୁ ସଂସ୍କୃତରେ ନାଇନ ଇଟା। ଦେଖ, ଦ୍ରୌପଦୀ ଭଲିଆ ଗୁଟେ ଯେ ଯଜ୍ଞରୁ ଜନ୍ମ ହେଇଛେ, ତାହାକେ କେଡ଼େଟେ ଅପମାନ କରାହେଇଛେ। ନାଇନ ସଂସ୍କୃତରେ ଇଟା ବିଲକୁଲ ହୁଏନି। ଗ୍ୟାରେଣ୍ଟି ଏ, ଚାଲ ଦେଖେଇନେମି ବଏଲି। ଆର୍ ଇଥିର୍ ଲାଗି ହିଁ ମତେ ମହାଭାରତ ଲିଖବାର୍କେ ପଡ଼ବା ବଏଲି, ହେଟା ଲିଖଲି। ଟୋଟାଲ ଆମେ ଯଦି ଦେଖମା ଭାଗବତ, ମହାଭାରତ କେତେ ଶ୍ଲୋକ ଏଇଟା ଆପଣ? ମହାଭାରତରେ ଲକ୍ଷେ ଶ୍ଲୋକ ଅଛି। ଏବଂ ଆମର୍ ମହାଭାରତ ଯେନ୍ଟା 2 ଲକ୍ଷ ହେବା। ସମ୍ବଲପୁରୀରେ 2 ଲକ୍ଷ ପଦରୁ ବେଶୀ ହେବା ନିଶ୍ଚିତ ଭାବେ। ଏବଂ ମହାଭାରତ, ଇଏ ଭାଗବତରେ 18,000 ଅଛେ, ଆମର୍ ଥିରେ ପ୍ରାୟ 26,000 ତକ୍ ଅଛେ। ସେଦିନ ଗନିଛୁଁ ବି 24ନୁ 26,000 କେତେ ଅଛେ। ଗୁଟେ କଥା ଯଦି ଦେଖମା, ଆପଣ ଇ ଯେନ୍ ଏତେ ବଡ଼ ବିରାଟ ବିରାଟ ଲେଖଲା ବେଲେ ତାକେ ଛପାବାରଟା ବହୁତ ବଡ଼ ସମସ୍ୟା। ହଁ। ତାର୍ ଲାଗି କେନ୍ ଚିନ୍ତା କରୁଛନ୍? ତାହାର୍ ଲାଗି ମୁଇଁ ଆର୍ କେନୁ ଚିନ୍ତା କରୁଛେଁ, ମୋର୍ ଭାଇ ହେଟା ଅଛେ ଯେ ସେ ଛପାସି ଯାହା ବଏଲେ ଯେନ୍ତା ବଏଲେ ସେନ୍ତା କରସି। ତାର୍ ବରଗଡ଼ ବାଲେ ସେଟା କରିଛନ୍, 23,52,000 ଲାଗୁଛେ। ଛପାବାର୍ ଲାଗି? ହଁ। 1000 ପିସ୍ ଛପାବାର୍ ଲାଗି। ସେଟା ଫେର୍ ହରିବଂଶ ଛାଡ଼ିକିନି 1000 ପିସ୍ ଫେର୍ ହରିବଂଶ ହେବା। ସେଟା ବି 2 ଲକ୍ଷ, 3 ଲକ୍ଷ ଖଣ୍ଡେ ଲାଗ୍ବା। 25 ଲକ୍ଷ ଟଙ୍କା ଖର୍ଚ୍ଚା ଦରକାର। ହଁ, ନାଇଁ, ନାଇଁ, ଜହ ହେବା, 27-28 ଲକ୍ଷ ହେବା। ତ ଆଉ ଗୁଟେ କଥା ହଉଛେ, ଆପଣ ସଂସ୍କୃତର ଏତେ ଜିନିଷ ଅଧ୍ୟୟନ କରିଛନ୍, ଆପଣଙ୍କର ପାଖେ ବେଦର ବି ବହୁତ ଜିନିଷ ଅଛି। ତାକେ ଲୋକଙ୍କର ପାଖକେ ପହଞ୍ଚାବାର ଲାଗି କାଣା ଚିନ୍ତା କରୁଛନ୍? କାହେଲେ କି ସଂସ୍କୃତରୁ ବହୁତ ଜିନିଷ ଆମେ ବୁଝି ନାଇଁ ପାରବାର୍। ତ ତାକେ ଆମେ ସାଧାରଣ ଲୋକଙ୍କର ପାଖକେ ପହଞ୍ଚାବାର ଲାଗି କାଣା କିଛି କରିପାରମା? ହଁ, ବହୁତ ଜିନିଷ କରି ହେବା। ମତେ ପଚରାଲେ ମୁଇଁ ବହୁତ ଜିନିଷ କହିନେମି। ଆର୍ ନାଇଁ ପଚରାଲେ କେନ୍କେ ଯାଇକରି ଇହାଦେ କହ, ଭାଷଣ ଦେ ଆର୍ ସେନୁ ଖା ବଏଲେ ମତେ ମହା କାଢ଼େସି।